ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ କୌଶଲ୍ୟା ମହଲା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ ହେ। ଆଉ ଇଟା ବୁଧବାର ଦିନର୍ ବ୍ଲଗ୍ସ ହେ। ଆଉ ଇନୁ ମୁଇଁ ମାଛ ତରକାରୀ ବନଉଛେଁ। ଆଉ ଦେଖୁନ୍, ଇଟା ହଜବେଣ୍ଡ ଆନିଥିଲେ, ଯେହେତୁ ଶ୍ରାବଣ ସରି ଯାଇଥିଲା, ହଜବେଣ୍ଡ ଆନିଥିଲେ ଇଟା ରୋହି ମାଛ। ଆଉ ମୁଇଁ ମାଛକେ ଧୁଇ ଧୁଆ କରି ଆନି ପକେଇଛେଁ। ତାର୍ ପରେ ଇଟା ମୁଇଁ ଇନୁ ହଲ୍ଦି ଆଉ ତେଲ୍ ଦେଇକରି ମାଛକେ ମାଛ ସାଙ୍ଗେ ମିକ୍ସ କରିଦେମି ଆଉ 10-15 ମିନିଟ୍ ରଖିଦେମି ତାକେ ଢାପିକିରି। ଆଉ ଏନ୍ତା କରି ଆପଣମାନେ ବି ରଖବେ। ଯଦି ଏନ୍ତା କରି ରଖବେ କିନି, ଯେତେବେଲେ ମାଛ ଛାନମା, ତାର୍ କଲର୍‌ଟା ମସ୍ତ ବଢ଼ିଆ ଦିଖ୍ସି, ପୁରା ଲାଲ୍ ଲାଲ୍ ହେଇଯାଏସି। ଆପଣମାନେ ବି ଏନ୍ତା କରବେ। ଆଉ ଦେଖୁନ୍, ମୁଇଁ ଏଛିନି ତାକେ ସାଇଡ଼୍‌ରେ ରଖିଦେମି। ତାର୍ ପରେ ଇହାଚିନି ମୁଇଁ ମସଲା ବାଟବାର୍ ଲାଗି ମୁଇଁ ଇନୁ ବହରେଇ ଦେଇଛେଁ ଜିରା, ଲେସୁନ୍, ଅଦା, ଶୁଖା ମିର୍ଚା, ପିଆଜ୍ ଆଉ ଟିକେ ଜଷ୍ଟ ପାନି ଦେଇକିରି ମୁଇଁ ଇହାଚିନି ମସଲାକେ ବାଟିଦେମି। ଦେଖୁନ୍, ଆଉ ମସଲା ତ ବାଟି ହେଇଗଲା। ତାର୍ ପରେ ମୁଇଁ ଇହାଚିନି କଢ଼େଇ ବସେଇ ଦେଇଛେଁ କି ମତେ ଛାନବାର୍ ଅଛି ମାଛ। ମୁଇଁ ମାଛ ଆଗରୁ ମସଲା ବାଟି ବୁଟା ଦେଲି, ତାର୍ ପରେ ଏଛେନ୍ ମୁଇଁ ମାଛ ଛାନମି ଇନୁ। ଦେଖୁନ୍, ଗରମ ହେଇଗଲା ତେଲ୍ ଆଉ ମୁଇଁ ମାଛକେ ଛାନି ଦଉଛେଁ। ଯେତ୍କି ବି ମାଛ ଅଛେ, ସବୁ ମାଛକେ ମୁଇଁ ଏନ୍ତା କରି ଛାନିଦେମି। ଆଉ ଦେଖିବେ କେନ୍ତା ତାର୍ କଲର୍ ହେବା ଯେ, ପୁରା ଲାଲ୍ ଲାଲ୍ ହେବା ତାର୍ କଲର୍। ରେଷ୍ଟୁରାଣ୍ଟ ମାନକେ, ଢାବା ମାନକେ ଯେନ୍ତା କଲର୍ ଦିଖୁଥିସି ମାଛ କିନି, ପୁରା ହେନ୍ତା ହିଁ ହେଇଯାଏସି। ଆଉ ଆପଣମାନେ ବି ଥରେ ଟ୍ରାଏ କରବେ ଘରେ। ଦେଖୁନ୍, ତାର୍ କଲର୍ କେନ୍ତା ବଢ଼ିଆ ଦିଶୁଛେ ଯେ। ତାର୍ ପରେ ଇନୁ ମୁଇଁ ସବୁ ମାଛକେ ତ ଛାନି ଦେମି ଏନ୍ତା କରି। ଆଉ ଇନୁ ତାର୍ ପରେ ମୁଇଁ ମସଲା ଭାଜବାର୍ ଲାଗି ସୁରଷୋ ତେଲ୍ ଦେଇଦେଲି। ଇନୁ ଗରମ ମସଲା ମୁଇଁ ଦେଇଦେଲି, ଡାଲଚିନି, ଇଲାଇଚି, ଲବଙ୍ଗ, ଗୋଲମରିଚ। ଆଉ ମାଛ ଦେଖୁନ୍, ଇଟା ସବୁ ଛାନିକି ରେଡ଼ି ହେଇଯାଇଛେ। ଆଉ ଇନୁ ମୁଇଁ ଯେନ୍ ବାଟିଥିଲି ମସଲା ଦେଇଦେଲି। ତାର୍ ପରେ ଇଟା ହଲ୍ଦି ପାଉଡ଼ର, ମିର୍ଚା ପାଉଡ଼ର ଆଉ ଟିକେ ଗରମ ମସଲା ଆଉ ଟିକେ ଚିକେନ୍ ମସଲା ପକେଇ ଦେଇଛେଁ। ଆଉ ମୁଇଁ ମସଲାକେ ପୁରା ତାର୍ ଲାଲ୍ ହେବାର୍ ଯାଏ କଲର୍ ଭାଜି ନଉଛେଁ ଭଲ୍ କରି। ପହେଲା ମସଲାକେ ଭଲ୍ କିନା ଭାଜବେ, ନାହେଲେ ତାର୍ ଟେଷ୍ଟ ନାଇଁ ଆସେ। ଇନୁ ମୁଇଁ ଭଲ୍ କରି ପୁରା ଭାଜିଦେଲି, ଯେନ୍ତାକି ପୁରା ଅଲଗା ଅଲଗା ହେଇଯାଉଛେ ଏଇଟା ମସଲା। ଦେଖୁନ୍, ଆଉ ଏଇଟା କିନି ପାନି, ତାର୍ ପରେ ମସଲା ତ ହେଇଗଲା, ତାର୍ ପରେ ମୁଇଁ ଇନୁ ପାନି ଦେଇଦେଲି। ପାନି ଟିକେ ଫୁଟିଗଲା କି ଏଛେନ୍ ମାଛକେ ମୁଇଁ ଦେଇ ଦଉଛେଁ। ଆଉ ଇନୁ ଟିକେ ମାଛକେ ସିଝବାର୍ ଲାଗି ଛାଡ଼ିଦେମା। ଇନୁ ଦେଇଦେଲି ମୁଇଁ ଇହାଚିନି ନୁନ୍, ଆଉ ଟିକେ ଫୁଟଲେ କିନି ମାଛଟା ମସଲା ସାଙ୍ଗେ ମିକ୍ସ ହେବା, ଟିକେ ସିଝବା 10ରୁ 15 ମିନିଟ୍। ଆଉ ତାର୍ ପରେ ଦେଖୁନ୍, ରେଡ଼ି ହେଇଗଲା ମାଛ ଝୋଲ। ଏନ୍ତା ଆପଣମାନେ ବି ବନାବେ, ବଢ଼ିଆ ଟେଷ୍ଟି ଲାଗ୍ସି। ଲାଷ୍ଟକେ ମୁଇଁ ଇନୁ ଧନିଆ ପତର୍ ଟିକେ ପକେଇଦେଲି। ଦେଖୁନ୍, ପୁରା ରେଷ୍ଟୁରାଣ୍ଟ ଷ୍ଟାଇଲ୍।